ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ମଙ୍ଗଳବାର, ଆଉ ଇହାଦେ ପୂଜା ପୂଜି କରି ସାରିଲିନ। ଆଉ କାଲି ସୋମବାର ଭିଡ଼ିଓ ନି ବନେଇନ, କାଲି ଆପଣମାନେ ରବିବାର ଭିଡ଼ିଓ ଦେଖିଥିବେ। ସୋମବାର ଦିନଟା ଭଲ୍ ନି ଲାଗଲା ଟିକେ, ତ ଭିଡ଼ିଓ ନି ବନାଲି। ଆଉ ଆଜି ମଙ୍ଗଳବାର ଫେର୍, ଆଉ ଇହାଦେ ସକାଲର 9:30 ବାଜିଲାନ, ଆଉ ଟିକେ ଇଶା ଗଲାନ ସ୍କୁଲ। ଇଶା ତ ସକାଲୁ ଗଲାନ, ଆଜି ପରଟା ଆରୁ ଆଲୁ ଆଉ ଫୁଲକୋବି ଭଜା ଦେଇଛେ ତାହାକେ। ଆଉ ସକାଲୁ ଆର୍ ଭିଡ଼ିଓ, ଏତେ ହରବର ତରବର ଥିସି ଯେ ନିକେ କାଣା ଆଉ ଭିଡ଼ିଓ ବନାଇ, ମୋବାଇଲ୍ ଧରିକି ସବୁବେଲେ ନିକେ କିଚେନ୍‌କେ, ବେଡରୁମ୍, ବାଥରୁମ୍ ସବୁ ଯେଇ ନି ହୁଏ। ଆଉ ଜଣେ କିଏ ଗୁଟେ ସୁଟିଂ କରିଦେବାର୍ ଲାଗି ଥିଲେ ସେଟା ଗୁଟେ ଅଲଗା କଥା। ଆଉ ମୁଇଁ ପୁରା ସକାଲୁ ଆଜି 6 ବଜେ ନୁ ଉଠଲି, ଆଉ ସକାଲୁ ଟିକେ ଏକ୍ସରସାଇଜ୍ ବି କଲି ଆଜି। ଯେହେତୁ ଆପଣମାନେ ଦେଖୁଛନ୍ ପୁରା ମୋର୍ ମୁହଁ ଫୁଲି ଫୁଲା ଯାଇଛେ, ବେଲେ ମୁଇଁ ପୁରା ଇହାଦେ ମୋର୍ 3-4 କେଜି ୱେଟ୍ ବଢ଼ି ଯାଇଛେ, ଯେନ୍ଟା କି ପୁରୀ ଗଲା ଟାଇମ୍‌ରେ। ଆଉ ଇହାଦେ ଖାନା ପିନା ପୁରା ଦିହ ଖରାପ ଥିଲା, ବେଲେ ଖାନା ପିନା ତ କରବାକେ ପଡୁଛେ, ଦିନକ ତିନ୍ ଟାଇମ୍ ତ ଖାଇବେ ଏକା, ଯେହେତୁ ମେଡିସିନ୍ ଖାଇବାର ଅଛେ। ବେଲେ ଇହାଦେ ଟିକେ ଇଟା ଅଛେ, ବେଲେ ସକାଲୁ ହେଟା ଏକ୍ସରସାଇଜ୍ ଟିକେ ହେଲେ ସକାଲୁ କରସି ବୋଇଲି। ଆଉ 6 ବଜେ ହେଟା ଉଠିକରି ତାପରେ ତାର୍ ଲାଗି ପହଲା ଜଲଖିଆ ବନେଇଦେଲି। 6:30 ବଜେରୁ ଅଧା ଘଣ୍ଟା ଏକ୍ସରସାଇଜ୍ କଲି। ତାପରେ ହେଟା କପଡ଼ା ଲତା କଚା କୁଚି ସକାଲୁ କାମ୍ ଧାମ୍ ଚାଲିଛେ। ରିସା ଶୁଇଛେ ତାଲି, ନି ଉଠବାର୍ ତାଲି। ଆଉ ଆଜି ନିକେ, ବେଲେ ଆଜି ଟିକେ ପାଗ୍ ଭଲ୍ କରୁଛେ, ତ ଇହାଦେ ନିକେ ସ୍କୁଲ ଟିକେ ଯିମୁ ବୋଲିକିରି ଭାବିଛୁଁ, ରିସାର ଆଡମିସନ୍ କରବାର୍ ଲାଗି। ବେଲେ ନିକେ ଉତ୍ପାତ ଘରେ ଯାହା ହେବାର ଅପେକ୍ଷା, ସ୍କୁଲରେ 2 ଘଣ୍ଟା ହେଲେ ଯାଇକରି ବୁଲି କିନ୍ଦରି କରି ଆସୁ। କାଲି ଗୁଟେ କାରନାମାଟେ କରୁଛେ ଦେଖୁନ୍, ଏନ୍ତା ପୁରା ପାଗଲ୍ ହେଇଯିବେ। ନାନୀ ମୁଇଁ ରନ୍ଧାବଢ଼ା କରୁଥିଲୁ କିଚେନ୍‌ରେ, ବେଲେ ନିକେ ଟିକେ ନି ଦେଖଲେ ନିକେ ଚିଲ୍ କଲେ ମିଲ୍ କରିଦଉଛି। ନାନୀ ଘର ବେଡରୁମ୍‌କେ ଯାଇକରି ସେନେ ଆଇରନ୍, ଆୟୁଷ କଲେଜ ଯିବା ଲାଗି ଆଇରନ୍ କରିଥିଲେ ତାକର ପ୍ୟାଣ୍ଟ ସାର୍ଟ, ବେଲେ ସେଟା ଖଟ୍ ତଲେ ଥିଲା ଆଇରନ୍, ସୁଇଚ୍ ଦେଇ ଦେଇଛେ ଆର୍ ଆଇରନ୍ କରିଛେ। ବେଲେ ଯେନ୍ ବେଡସିଟ୍‌ଟା ନାଇଲନ୍ ବେଡସିଟ୍ ଥିଲା, ଯେନ୍ ଟେରିକଟ୍‌ଟା ଯେନ୍ ନି ମିଲୁଛେ କେଁ ଏବେ, ସେଟାକେ ଆଇରନ୍ କରିଛେ। ବେଲେ ପୁରା ପୁରି ପୁଡ଼ି କରି ତଗଲି କରି କୁହଲା, ତିନିଟା ଲେୟାର ନିକେ ପୁଡ଼ି ଯାଇଥିଲା। କେନ୍ତା କରି ଭାଗ୍ୟ ଭଲ୍ ଯେ ନିକେ, କେନ୍ତା କରି ତାର୍ ଦିହେ ହାତେ ଗୁଟେ ଲେଛି ନି ହେଲା କି ଝଟକା ନି ମାରଲା। ପରେ କାଲି ବହୁତ ବଡ଼ ଅଲହନ୍ ଗୁଟେ ଯାଇଛେ ଆମର୍ ଘରେ, ଏନ୍ତା ଉତ୍ପାତ। ବେଲେ ତାନୁ ଭଲ୍ ନିକେ 2-3 ଘଣ୍ଟା ଇ ରନ୍ଧାବଢ଼ା ଟାଇମ୍‌ରେ ଯେନ୍, ସେ ଟାଇମ୍‌ରେ ସ୍କୁଲ ଯିବାରଟା ଭଲ୍ ଏ ବୋଲିକିରି ଆଜି ଡିସାଇଡ଼୍ କଲୁ। ଆଉ ଯିମୁ କେନ୍ ସ୍କୁଲ କାଣା ବୋଲିକିରି ଭାବଲୁ ଭାବଲୁ, ତାପରେ ନିକେ ଇହାଦେ ତ ଏଟା ପ୍ଲେରେ ଏଟା ଖେଲାଖୁଲି କରବା, ତାପରେ ପ୍ରି ନର୍ସରୀ ହେଲା, LKG, UKG ହେଲା, ସେଥିର୍ ଲାଗି କ୍ଲାସ୍ 1ରେ ଦେଖମା କେନ୍ ସ୍କୁଲରେ ପଢ଼ବା ଯେ। ବାକି ସ୍କୁଲ ତ ସବୁ ଭଲ୍ ଏକା ପଢ଼ା ହଉଛେ, ବାକି ଛୁଆର ଉପରେ ବି ରହେଲା। ତ ସେଥିର୍ ଲାଗି ନିକେ ଯିମୁ ସ୍କୁଲ, ଆଜି ଗୁଟେ ସ୍କୁଲ ତ କଥା ହେଇଛୁ, ଦେଖସୁଁ କାଣା ହଉଛି ଯେ, ଆଉ ହେବା ବେଲେ ଆଜି ଆଡମିସନ୍ କରିକିରି ଆସ୍ମୁ, ଆଉ କାଲିଠାନୁ ସେ ସ୍କୁଲ ପଠାମିରେ। ଆଉ ଘରେ ତାକେ ମିନିଟେ ନି ରଖେନ। ଆଉ ମହାରାଣୀ ଶୁଇଛନ୍ ତାଲି, ଜଲ୍ଦି ଉଠବାର୍ ବି ଅଭ୍ୟାସ ହେବା, ଆଉ କଥା ବି ଭଲସେ କହେବା, ପଢ଼ାପୁଢ଼ି ବି ଟିକେ ତାର୍ ନଲେଜ୍ ବି ହେବା। ସେଥିର୍ ଲାଗି ସ୍କୁଲ ସେ ପଇସା ଗଲେ ଯାଉ ବରଂ, କାଁ କର୍ମା। ବାକି ଏତେ ଏତେ ପଇସା ଯେ ନି କହନ, ପୁରାପୁରି ପଢ଼ାବାର୍ ଅକାତ୍ ନ। ଦୁଇ ଦୁରା ଛୁଆ, ହେଥିର୍ ଲାଗି ତ ଦୁଇରୁ ତିନ୍ ଆର୍ କେହି ନି କରବାର୍ ନ। ପୁରାପୁରି ବ୍ୟାଣ୍ଡ ବାଜିଯିବା ଏଥର ଯଦି ଆଡମିସନ୍ ହେଲେ, ଦୁଇ ଛୁଆର ନିକେ ନି କହନ ଯେନ୍ ଖର୍ଚ୍ଚା ହେବା ଯେ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍‌ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଏଇଟା ମୁଇଁ ତଲକେ ପଲେଇ ଆସଲିନ, ଆଉ ଏଇଟା ନିକେ ସୁଜି ଉପମା ଖାଉଛେଁ। ନାନୀ ନିକେ ପୁରାପୁରି ମସ୍ତ ସୁଜି ଉପମା ବନାସନ୍, ମତେ ତ ବନେଇ ଏକା ନି ଆସେ, ମୁଇଁ ବନାଲେ ମତେ ଭଲ୍ ନି ଲାଗେ। ଆଉ ଏଇଟା ଆୟୁଷ ସୁଜି ଉପମା, ଚାହା ଆର୍ ବିସ୍କୁଟ ଖାଉଥିଲେ, ଆଉ ରିସା ସେଟା ମା ଘର ତାକର କୁଠରୀରେ ଖାଉଥିଲା। ଆଉ ଏଇଟା ଦେଖୁନ୍, ରନ୍ଧା ବଢ଼ାରେ ଏଇଟା ଆଜି ଡାଲି, ଏଇଟା ତ ସେ ଦୁକାନର ଡାଏଲ୍ ଏକା। ଡାଏଲ୍ ରାନ୍ଧିଛୁଁ ଆଜି, ଆର୍ ବେଶୀ କିଛି ନି ରାନ୍ଧିନ। ଆଉ ଇଟା ନିକେ ପୁଟଲ୍ ଭଜା, ଚିପ୍ସ ଛନା ଚାଲିଛେ, ଆଉ ଅଧା ଛାନଲିନ, ଅଧା ଛାନୁଛେଁ ଇଟା। ଆଉ ଆଜି ନିକେ ମୁଇଁ ପୁରା ଆମର୍ ବାରିର ମୁନଗା ଶାଗ୍ ତୁଲିଥିଲି ଗୁର୍ଦୁଟେ, ଆଉ ଇଟା ମୁନଗା ଶାଗ୍ ବି ରାନ୍ଧି ସାଇଲିନ, ଆଉ ପୁରାପୁରି ଲାଗି ପାତିକେ ଲାଇଟ୍‌ରେ ନେଇକରି ତୁଲିଥିଲି। ଆଉ ଇଟା ନିକେ ଭେଣି ଖଟା, ଆଉ କଡି ତ ମାର୍କେଟରେ ନୂଆଟା ଆସିଗଲାନ, ଆଉ ଗଲା ବର୍ଷର କଡି ବି ନିକେ ଦୁଇଟା ଡବା ପୁରାପୁରି ଫ୍ରିଜରେ ପଡ଼ିଛେ, ଆଉ ଇଥର ଟିକେ ଆମେ କଡି ବେଶୀ ନି ଖାଇ, ବେଲେ ନି ହେଲେ ସରି ଯାଇଥିତା, ବେଲେ କଡି ଅଛେ ତାଲି। ଆଉ ଏଇଟା ନୂଆ ନୂଆ ଟିକେ ଭେଣି ଖଟା, ଏଇଟା ଦହି ବେସାର ଦେଇକରି ହେଟା ବନେଇଛେଁ। ଟିକେ ଖଟା ଖଟା ଲାଗ୍‌ବା, ବେସାର ତ ଖଟାରେ ବହୁତ ଭଲ୍ ଲାଗ୍‌ସି। ଆଉ ତାପରେ ଏଇଟା ଦେଖୁନ୍, ଏଇଟା ରନ୍ଧାବଢ଼ା ସରଲା ପରେ ଏଇଟା ଆମେ ସ୍କୁଲକେ ପଲେଇ ଆସ୍ଲୁ। ଆଉ ଏଇଟା ରିସାର ଖୁସି ଦେଖୁନ୍, ସେ ଆରୁ ଅଟକା ଉଟକି ନେଇ, ସିଧା ଦୌଡ଼ି କରି ଯେନେ ସେ ଖେଲନା ମାନେ ଥିଲା ନିକେ, ସେନେ ଫିଟ୍ ପୁରାପୁରି। ଇଟା ଆମେ ବ୍ଲୁଜୁମ୍ ସ୍କୁଲକେ ଆସିଛୁଁ, ଆଉ ଇନେ ଆୟୁଷ, ଇଶା ବି ଦୁଇ ଲୋକ ପଢ଼ିଛନ୍। ଆଗରୁ ଅଲଗା ଜାଗାରେ ଥିଲା, ଏବେ ଅଲଗା ଜାଗାରେ ଅଛି। ଆଉ ଇନେ ନିକେ ବହୁତ ବଢ଼ିଆ କେୟାର କରସନ୍ ଛୁଆମାନଙ୍କର, ସବୁଥିରୁ ବେଷ୍ଟ ଲାଗ୍ସି। ବାକି ବୋଇଲେ ଆଡମିସନ୍ କରମୁ କି ପଛେ ନର୍ସରୀରେ ଆର ବର୍ଷ କରମୁ, କିଛି ଡିସାଇଡ୍ ନି କରବାର୍ ତାଲି। ଜଷ୍ଟ ଇଟା ଖାଲି ଦେଖି ଆସିଥିଲୁ, କେତେ କାଣା ପଇସା ପତର ଟିକେ ସବୁ ବୁଝି ବୁଝା ଆସିଥିଲୁ। ଆଉ ଏଇଟା ପୁରା ଖେଲବାରେ ସେ ବିଜି, ଏତେ ଖୁସ୍ ହେଇଗଲା ଯେ ପୁରା ଇନୁ ଚାଲ୍ ଚାଲ୍ ବୋଲିକି ତାହାକେ ପୁରା ମୁଇଁ ଘିଚି ଘିଚି କରି ଆନଲି, ବିଲକୁଲ ନାଇଁ ବୋଲୁଥିଲା, ଖାଲି ମୁଇଁ ଖେଲୁଥିମି ନ ବୋଲିକିରି କହେ। ଦେଖ ମାମା, ଦେଖ ମାମା। ସ୍ମାଇଲ୍। ଦେଖ ମାମାକେ, ଦେଖ, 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 ଦେଖ। ଚାଲ ଯିମା ନା ବେଟା, କାଲି ଆସମା। କାଲି ଆସମା। ବାପା ପଲାବେ, ବାପା ପଲାବେ, ବାପା ଅଫିସ ଯିବେ। କାଲି ଆସମା ବେଟା, ଚାଲ। ବାକି ସିଲଭର ଡ୍ରପ୍ କାଲି ଯେନ୍ ଆନିଛୁ ନିକେ 20 ଟଙ୍କା ଲେଖା ଅଫ୍ ଲେଖିଥିଲା ଉପରେ, କେତେ ଟଙ୍କା ରେଟ୍ ମୁଇଁ ନି ଦେଖିନ ଆରୁ। ବାକି ରହେଲା ସାବୁନ୍ ଆନିଦେବ, ମୈସୂର ସ୍ୟାଣ୍ଡେଲ ଆଇଲେ। Tax album amount. କେତେ ବିଲ୍? 435 ଟଙ୍କା ଏଇଟା ପେବୁଲ୍। ଏଥି ଯେ କମ୍ ଥିବା ନା? ସେଟା ବି ଗୁଟେ। ମାନେ ସେଟା ବି ଗୁଟେ ଆନିଦେବ। କାଣା? ଲୋସନ୍ ଗୁଟେ। ସେ କୋକୋ ବାଲା। ଭେସଲିନ୍। ଇହାଦେ କେନ୍ ଶୀତ୍ ଦିନ ଆସୁ? ନାଇଁ, ମୁଇଁ ଇହାଦେ ବି ଲଗଉଛେଁ। 64, 64। ସେଣ୍ଟ୍ରାଲ GST ଆରୁ ଷ୍ଟେଟ୍ GST। ଏଟା ଆମକୁ ପଢ଼େଇଥିଲେ, ଦେଖସି କି କାଣା। ସେଣ୍ଟ୍ରାଲ GST ହେ ଯେନ୍ ଇଟା ଯେନ୍ GST ଯେନ୍ ନି ଲେଖା ହେଇଛେ କେନ୍? ହେଟା ପେବୁଲ୍ 435, ସେଟା କାଣା 435? ତ ସମାନ ସମାନ ତ ଏଇଟା ପଡୁଛି GST। ଆଉ ଏଇଟା ମାମୁନ୍‌କେ ଦେଖ, ପୁରା ସବୁ ନାନୀ ଘରର୍ ସବୁ ବୁତଲ ବୁତଲା ଆନିକରି ପୁରା ପାଏନ୍ ଭରବାର୍ ସେ ଏକ୍ସପର୍ଟ। ପାଏନ୍ ଯଦି ଆସ୍ଲା କି ନି, ଯାହା ଯାହା ଥିବା ଯେନ୍ ସୁନ୍ଦର ସେ ପାଏନ୍ ଭରସି ଯେ କାଣା କହେବେ ଆରୁ। କାଁ କରୁଛୁ ଏଟା? ପାନି ନି ଆଇବାର୍ ତାଲି? ପାନି ନି ଆଇବାର୍ ତାଲି ଧନ? ପାନି ନି ଆଇବାର୍ ତାଲି? ପାନି ନି ଆଇବାର୍ ତାଲି? ନାଡ଼ି, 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 ମାଡ଼ ଖାଇବୁ, ମାଡ଼ ଖାଇବୁ, ମାଡ଼ ଖାଇବୁ। ଆମର୍ ରନ୍ଧାଘର ଲାଇଟିଂ ନିନ ଯେ ପୁରା ଅନ୍ଧାର ଦିଶୁଛେ। ଏଟା ଫୁଲକୁବି କାଟିଛେଁ ତରକାରୀ। ଆଉ ଡାଲମା କର୍ମୁ ଆଜିର୍ ଖାନା ପିନା। ଆଉ ଇଟା ଦେଖୁନ୍, ଆଜି ପରଟା ଆଉ ବାପାର୍ ଲାଗି ଇଟା ରୁଟି ଆଉ ସମସ୍ତଙ୍କର୍ ଲାଗି ପରଟା କରିଦେଲୁ। ଆଉ ଫୁଲକୁବି ଇଟା ସନ୍ତଲା, ଇଟା ବେଲେ ଇଟା ପାତଲଘଣ୍ଟା, ବାଇଗନ୍ ଆଉ କଞ୍ଚା ମିର୍ଚା, ଅଏଲ୍ ଦେଇକରି, ଜଷ୍ଟ ଟିକେ ମସଲା ଦେଇକରି, ବେଲେ ମସଲା ଗୁଣ୍ଡ ଟିକେ ପକେଇକରି ଇଟା ରାନ୍ଧିଛେଁ। ଆଉ ଇଆଡ଼େ ଇଟା ଡାଲମା, ସକାଲର୍ ଡାଏଲ୍ ଯେନ୍ ଦେଖେଇଥିଲି, ଡାଏଲ୍ ଥିଲା ବହୁତଟେ, ତ ପରିବା ଟିକେ କାଟିକରି ହେଟା ଡାଲମା ଆଉ ଟିକେ ଡାଲି ଦେଇକରି ଡାଲମା ବନେଇଦେଲୁ। ବାପା ଇଟା ଖାଇ ବସିଛନ୍, ବେଲେ ବାପା ଖାଇକରି ଯାଏସନ୍ କିନି, ସେଥିର୍ ଲାଗି ଜଲ୍ଦି ଜଲ୍ଦି ତାହାକୁ ଖାଇବାକେ ଦେଇଦେସି, ବେଲେ ଖାଇକିରି ବଢ଼ି ପୁରି ପଲାବେ ବୋଲିକିରି। ଆଉ ଇଟା ସବୁ କାମ୍ ଧାମ୍ ସରଲାନ, ସମସ୍ତେ ଖାଇ ପିଇ ସାଇଲେନ। ଆଉ ଇଟା ମୁଇଁ ପରଟା ଆରୁ ତରକାରୀ ନେଇକିରି ଉପରକେ ଯାଉଛେଁ। ତରକାରୀ ଅଧା ଖାଇବେ ଇହାଦେ, ଆଉ କାଲି ସକାଲେ ଇଶାକେ ଅଧା ଦେଇଦେମି ବୋଲିକି ସେଥିର୍ ଲାଗି ନେଇକରି ପଲଉଛେଁ, ଯାହା ବି ଅଗଲିଲା। ଆଉ ଇଟା ଦେଖୁନ୍, ଇଟା ମାନେ ବହି ଗୁଟେ କେନାରେ ପକେଇଛେ, କେନ୍ତାକି ତରକାରୀ ନି ପଡ଼ଲା, ଭାଗ୍ୟ ଭଲ୍ ପଡ଼ିଯାଇଥିଲା ନ ଇହାଦେ। A apple. B for? A ball. C for? A ବିଲେ। ବିଲେ? ହଁ। Cat. Cat. D for? A dog. Dog. E for? A ହାତୀ। ହାତୀ? ହଁ। ହଁ, elephant. Elephant. F for? A fish. Good. G for? G. G for କାଣା? G, Amul. Amul? ହଁ। ହେନ୍ତା ବସନ୍ କେଁ? ଚୁକା ମାରି ବସ। ମମି, ମୁଁ ଆଉ ର, ନାଇଁ, ତୁଇ ଏଇଟା କହିଲା ହେଇକିରି। H for? ଏ କକଲାଲା। କକ। ହଁ। ହେନ୍। Chicken, chicken. Chicken. Chicken ଟିକେ କହ ତ, କେନ୍ତା କରସୁ ଯେ? I for? A Api. Ice cream. J for? A jug. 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 K for? A ପତଙ୍ଗ। ପତଙ୍ଗ ନାଇଁ ରେ, କାଇଟ୍। Kite. L for? L for ଯେନ୍, ଡିନର। ଜଙ୍ଗଲରେ ରହେସି। ହଁ, ବାଘ। ବାଘ, ଲାୟନ। Lion. M for? Mango. Good. N for? ଆନା। ଆନା ନାଇଁ ସେ, ନେଷ୍ଟ। ଆନା ବି ହେନ୍ତା ଖାଏସ? ହଁ। O for? ଓ, ଇଏ ବାପା। ଅରେଞ୍ଜ। ହଁ। ଗୁଡ୍। P for? ବିଟୁ। ମିଟୁ। ପାଗଲ ବିଟୁ। ପାଗଲ ବିଟୁ। ପାଗଲ ମିଟୁ। ପ୍ୟାରଟ୍। ପ୍ୟାରଟ୍। Q for? Queen. Queen. R for? R. Rabbit. Rabbit. S for? Sheep. T for? T for କାଣା? T for. ଏଟା କାଣା ଏଟା? ଜଙ୍ଗଲରେ ରହେସି, ଚେନ୍ ବନ୍ଧା ହେଇଥିସି। ଭୂତ। ଭୂତ ଇଟା। ଏ ଭୂତ ନାଇଁ, ଏ ବାଘ। ବାଘ? ହଁ। ଟାଇଗର। ଆଉ ଏଟା କାଣା? ଏ ଛତା, ଭାଷା, ଏ ଛତା। ଭାଷା, ଛତା। ହଁ। ଅମ୍ବ୍ରେଲା। ହଁ। V for? ଏ ଫୁଲ। ସ୍କୁଲ ଯାଏସନ୍ ଏଥିରେ? ହଁ। ମାମୁନ୍ ଯିବା? ହଁ। ସ୍କୁଲ ଯିବା? ହଁ। ଆଉ W for? ଏ ପାଗଲ ବିଟୁ। କେନ୍ଟା ପାଗଲ ମିଟୁ? ଏ ପାଗଲ ବିଟୁ। ଇଟା ସିନା, ଇଟା କାଣା ଇଟା? ଇଟା ଟାଇମ୍, ଇଟା ଧୁଲେ। କାଣା? ଘଣ୍ଟା? ୱାଚ୍? ଏଟା, ଏଟା, ଏଟା। ଆଉ ଇଟା କାଣା?